ଜୁହାର ସାଙ୍ଗମାନେ, ଏଇଟା ସକାଳୁ ସକାଳୁ ମୁଇଁ ବାବୁର ଟିଫିନ୍ ରେଡ଼ି କରୁଛେଁ, ଚକଲି ଆଉ ତରକାରୀ। ସେ ଟିଫିନ୍ ନେଇକରି ଯିବା ଆଉ ଆଜ୍ଞା ଖାଇକରି ଯିବେ। ଦୁଇ ବାପକେ ଖାଇବାର୍ ଲାଗି ମୁଇଁ ଦେଇଦେଲି ଚକଲି ଆଉ ତରକାରୀ। ଏଇଟା ଦେଖେଇ ଦେଇଛେଁ ଆପଣମାନଙ୍କୁ, ଦେଖୁନ୍। ଆଉ ତାରପରେ ମୁଇଁ ଗଧା ବୁଡ଼ା ସାରିକରି ଉପରକେ ପଲେଇ ଗଲି। ଖରା ତାପି ତାପି ମଟର ଚଣା ବହୁତଟେ ଆଣିଥିଲେ ଆଜ୍ଞା, ସେଟା ଛଡ଼େଇ ବସିଲି। ତାରପରେ ଆଉ ଆଣିଥିଲେ ମୁନଗା ଫୁଲ୍, ଆପଣଙ୍କୁ ଦେଖେଇଥିଲି। ଏଇଟା ଅଁଲା ଦେଖେଇଛେଁ, ଯେନ୍ଟା ଶୁଖେଇଥିଲି ସେଟା କିଛି କାମକେ ନାଇଁ ଦେଲା। ମୁନଗା ଫୁଲ୍ ଯେନ୍ଟା ବାଛିଥିଲି, ଦେଖୁନ୍, ଏଟାକେ ବେସାର୍ କର୍ମା। ପହେଲା କରେଇ ବସେଇଦେବେ ଆଉ ତେଲ୍ ଦେଇଦେବେ, ବେସାର୍ ଲଗେଇଦେବେ, ବୋଇଲେ ସୋରିଷ ଲଗେଇଦେବେ। ତାପରେ ପିଆଜ ଦେଇଦେବେ ଆର୍ ବାଇଗଣ ଦେଇଦେବେ, ଟିକେ ଭାଜିଦେବେ। ଟିକେ ଭାଜି ହେଇ ସାରିଲା ପରେ ଟମାଟୋ ଦେଇଦେବେ। ଟମାଟୋ ଟିକେ ଭାଜି ହେଇ ସାରିଲା ପରେ ତାପରେ ଦେଇଦେବେ ନୁନ୍ ଆର୍ ହଲ୍ଦି। ନୁନ୍ ଆର୍ ହଲ୍ଦି ଦେଇ ସାରିଲା ପରେ ଟିକେ ଢାପିଦେବେ, ସେଟା ସିଝି ଯିବାର୍ ଲାଗି। ସିଝି ଗଲା ପରେ ତାପରେ ସେଥିରେ ଦେଇଦେବେ ମୁନଗା ଫୁଲ୍। ସେଟା ବି ଟିକେ ଭାଜିବାର୍ ଲାଗି ଟିକେ ଢାପି ଢାପି ଭାଜିଦେବେ। ଆର୍ ସେଥିରେ ଦେଇଦେବେ ସୋରିଷ ବଟା, ଯେନ୍ଟାକି ବେସାର୍ କହେସୁଁ ଆମେମାନେ। ସୋରିଷ ବଟା ଦେଇଦେବେ। ତାପରେ ଭାଜି ହେଇଗଲା ପରେ ପାଣି ଟିକେ ଦେଇଦେବେ। ବହୁତ ଟେଷ୍ଟି ଲାଗ୍ସି, ଆପଣମାନେ କରିକି ଦେଖିବେ।